ଜୁହାର, ଜୟ ମା ସମଲେଇ। ମୁଇଁ ଭଲରେ ଅଛେଁ, ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଜ୍ ହଉଛେ ଜନ୍ମାଷ୍ଟମୀ। ଆଜ୍ ଆମର୍ ସ୍କୁଲରେ ଆମେ ଜନ୍ମାଷ୍ଟମୀ ପାଲନ କରମୁ, ଆଉ କେନ୍ତା କେନ୍ତା ପାଲନ କରମୁ ଯେ ମୁଇଁ ଆପଣମାନଙ୍କୁ ଟିକେ ଟିକେ ଭିଡିଓ କରିକିରା ଦେଖାବି। ଦେଖ, କେତ୍କି ସୁନ୍ଦର ଛୋଟ କ୍ରିଷ୍ଣା। ଆଜ୍ ହଉଛେ ତାଙ୍କର୍ ଜନ୍ମଦିନ। ଆଜ୍ ଆମେ ଆମର୍ ସ୍କୁଲନେ ତାଙ୍କର୍ ଜନ୍ମଦିନ ପାଲନ କରମୁ, ଆଉ ଦୁଲିନେ ଦୁଲାମୁ, ଆଉ ପୂଜା କରମୁ, ଆଉ ଗାନା ବାଜନା ହେବା, ଆଉ ଆମେ ତାଙ୍କର୍ ବିଷୟନେ ଜାଣମୁ, ଗୁରୁମା ଗୁରୁଜୀ ମାନେ କହେବେ। ଦେଖ, ଆମେ ଦୁଲି ଦୁଲଉଛୁଁ। ଗୁରୁମା ନମସ୍କାର। ଗୁରୁମା ନମସ୍କାର। ଏ ହେଇଗଲା ବୋ, ହେତ୍କି ଝୁଲ, ଏବେ ଛିଡ଼େଇ ଦେବ ଭୋଗ ତମର। ଏ ବାବୁ, ଦିଅ। ହଁ, କଲେ କହ। ମୁଇଁ ଗୀତ ଗାଇ ଦଉଛେ। ଧରେ ବାବୁ, ଧର, ଯା। ହେ ଦେ, ନାନୀ ନେଇ ଯା। ଏଇଠି ମୋରେ ଦେଖ। ଦେଖ, ଆମେ ସଭେ ଦୁଲଉଛୁଁ। ଇଟା ମୁଇଁ ପହେଲା ଥର ଦୁଲଉଛେଁ। ମତେ ମହାପ୍ରଭୁକେ ଦୁଲେଇକିରା ବହୁତ ବଢ଼ିଆ ଲାଗଲା। ଇ ଭଉଣୀଟା ରାଧା ବେଶ ଥିକା ଆଇଛନ୍, ଏଇନେ ନାଚୁଛନ୍, ଆଉ ଆମର୍ ଅତିଥି ମାନେ ଫିର୍ ଆଇଛନ୍, ଆଉ ଆମକୁ ରାଧା କୃଷ୍ଣ ବିଷୟରେ କିଛି କହେବେ। ଆମେ ଏଖେନ୍ କୃଷ୍ଣ ଭଗବାନକେ ମୁଡ଼ିଆ ମାରୁଛୁଁ। ଭାଇମାନେ ଆଘ ମାରୁଛନ୍, ତାପରେ ଆମେ ଭଉଣୀମାନେ ମାରମୁ। ଗଲେ ବିଦେଶେ, ଗଲେ ବିଦେଶେ, ଗଲେ ବିଦେଶେ। ବାଟ ଦେଇ ଯାଇଥିଲେ ହୋ ବିନା ତିରିଶେ। ଯାଇଥିଲେ ହୋ। କୋଇଲିରେ କଲା କାହ୍ନୁ। ଝୁରୁଛି କଦମ୍ବ, ଝୁରୁଛି ଏ ଯମୁନା। ଝୁରୁଛି ଏ ଯମୁନା। ଝୁରେ ଗୋପକାନ କୁଞ୍ଜ ବନ ଲାଗିଛି ନା। ଲାଗିଛି ନା। ଆନି ବୋଲି କହିଥିଲେ। ଏଖେନ୍ ଆମେ ମୁଡ଼ିଆ ମାରି ସାରିଦେଲୁ। ଯେନ୍ ଯେନ୍ ଭାଇ ଭଉଣୀମାନେ ରାଧା କୃଷ୍ଣ ଭେଷ ଥିକା ଆଇଛନ୍, ଏଖେନ୍ ଆମର୍ ଗୁରୁଜୀ ଗୀତ୍ ଗାଏବେ ଆଉ ସେମାନେ ନାଚିବେ। ଚାଲ, କେନ୍ତା ନାଚିବେ ଯେ ଦେଖମା। ଡାକି ଡାକି ଥକି ଗଲି। କୃଷ୍ଣ ହରେ କୃଷ୍ଣ ବୋଲି ନାମ ଜୀବନ। बलभद्र स्वामी की जय, यशोदा मैया की जय, देवी राधा की जय, बोलो भारत माता की जय। ଧନ୍ୟବାଦ ମୁଖ୍ୟ ଅତିଥି। ଭିଡିଓଟା ଇନେ ରଖିଦେମା, ଫିର୍ ଗୁଟେ ନୂଆ ଭିଡିଓ ସାଙ୍ଗେ ମିଲମା। ଭଲ୍ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ, ଆମର୍ ଚ୍ୟାନେଲକେ ଗୁଟେ ସବସ୍କ୍ରାଇବ୍ କରୁନ୍। ବାଏ, thank you.